ମୋର୍ ମହାମାଇ। ଆଚ୍ଛା ରେ ପିଲା। ଦୁନିଆକେ ପାଲୁଛୁ ମା ତୁଇ ଗୋ ମୋର୍ ଦୁର୍ଗା ମାଇ ଗୋ। ଇ ସଂସାରକେ ପାଲୁଛୁ ମା ତୁଇ, ଦୁନିଆକେ ପାଲୁଛୁ ଗୋ ତୁଇ। ହେଲେ ବାବୁ, ଇ କେନ୍ ନାମେ ଡାକମି ତତେ ମୁଇଁ ଗୋ ମୋର୍ ମହାମାଇ। ଦୁନିଆକେ ପାଲୁଛୁ ମା ତୁଇ। କେନ୍ ନାମେ ଡାକମି ତତେ ମୁଇଁ ଗୋ ମୋର୍ ଦୁର୍ଗା ମାଇ। ଦୁନିଆକେ ପାଲୁଛୁ ମା ତୁଇ। ମୁଇଁ ମୂର୍ଖ ଜ୍ଞାନ ନାଇଁ ମୋର ବୁଦ୍ଧି ଜ୍ଞାନ ମା, ନାଇଁ ମୋର ବୁଦ୍ଧି ଜ୍ଞାନ। ମୁଇଁ ମୂର୍ଖ ଜ୍ଞାନ ନାଇଁ ମୋର ବୁଦ୍ଧି ଜ୍ଞାନ, ନାଇଁ ମୋର ବୁଦ୍ଧି ଜ୍ଞାନ। ମୋ ଡାକକେ ଶୁଣୁଥିବୁ ତୁଇ। ମୋ ଡାକକେ ଶୁଣୁଥିବୁ ତୁଇ, ଓ ଗୋ ଦୁର୍ଗା ମାଇ ଗୋ। ଦୁନିଆକେ ପାଲୁଛୁ ମା ତୁଇ, ସଂସାରକେ ପାଲୁଛୁ ମା ତୁଇ। ହେଲେ ବାବୁରେ, କାଁ କରବୁ, ଯେନ୍ତା କରି ବି ଚଲାବାର୍ ପଡ଼ବା। ଆତଙ୍କ କାଳରେ ରାମ ସୁମରିଲେ ତୁମର ନାମ, ମା, ସୁମରିଲେ ତୁମର ନାମ। ଆତଙ୍କ କାଳରେ ରାମ ସୁମରିଲେ ତୁମର ନାମ, ମା, ସୁମରିଲେ ତୁମର ନାମ। ତୋ ଡାକକେ ଶୁଣୁଥିଲୁ ତୁହି, ତୋ ଡାକକେ ଶୁଣୁଥିଲୁ ତୁହି, ଗୋ ମୋର୍ ମହାମାଇ ଗୋ। ଦୁନିଆକେ ପାଲୁଛୁ ମା ତୁଇ, ସଂସାରକେ ପାଲୁଛୁ ମା ତୁଇ। ଦୁନିଆକେ ପାଲୁଛୁ ମା ତୁଇ, ସଂସାରକେ ପାଲୁଛୁ ଗୋ ତୁଇ। ହେଲେ ବାବୁ, ଏକ ହୋଇ ବନେ ପଶିବ ନାହିଁ। ଯଦି ଜଣେ ଲୋକ ଜଙ୍ଗଲକେ ଯିବ, ତ ବାଘ ଖାଇଲେ ଗଲା କି ଭାଲୁ ଖାଇଲେ ଗଲା। ଯଦି ଦୁଇ ଜଣ ଯାଇଛ ବେଲେ କେନ୍ତା କରବ? ଯଦି ତିନ୍ ଜଣ ଯାଇଛ ବେଲେ କେନ୍ତା କରବ ବା? ବୋହି ବୁହା କରି ବି ଆନବାର ପଡ଼ବା, ନାଇଁ କେଁ? ହେଲେ ବାବୁ, ହେଲେ କୃଷ୍ଣ କେନ୍ତା କରି ଚାଲି ଆସନ୍ ଆର୍ କେନ୍ ପ୍ରକାରେ ଆଇଲେ, ସେ କଥା ଟିକେ କହନା। ହେଲେ କେନ୍ ପଥରେ ଯିମା ବୋ? ହେଲେ ତୋର ଛୋଟ ଭତରେ ଟିକେ ଦେଖ। ନାଇଁ କେଁ? ହଁ, ବଡ଼ ଭତରେ ଯିମା। ଛୋଟ ଭତରେ ଦେଖ, ପିଲା ଧରଲା ନ କାଣା ସେ? ହଁ। ଛୋଟ ଭତରେ? ଠିକ୍ ଚାଲିଛେ। ଛୋଟ ଭତରେ ଯିବା ତ? ଯିବା? ସତେ? ହାୟ ରେ ନବରଙ୍ଗିଆ ନଟବର, ହାୟ ରେ ନବରଙ୍ଗିଆ ନଟବର, ଆମେ ତ ଘନ କାଲିଆ, ଆମେ ତ ରାଧା ରସିଆ ରେ ନବରଙ୍ଗିଆ ନଟବର। ଇ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା ରେ, ଯଶୋଦା ବୋଲୁଛେ ମୋର୍ ପିଲା। ଖାଲି ଛୁଚା ବଏଲର। ହେଲେ ବାବୁ, ଇ ଦେବକୀ ବୋଲୁଛେ ମୋର୍ ପିଲା, ଯଶୋଦା ବୋଲୁଛେ ମୋର୍ ପିଲା ରେ, ଯଶୋଦା ବୋଲୁଛେ ମୋର୍ ପିଲା। ହେଲେ କୃଷ୍ଣ କାଏଁ ବୋଲୁଛେ? ହେ ମୁଇଁ ତ ଗୋପୀ ରସିଆ, ହେ ମୁଇଁ ତ ରାଧା ରସିଆ ରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ବାବୁ, ପଇସା ହେଲେ ଛିନସୁ ରେ। ବୁଆ, ତୁଇ କହୁଥା ବଜେଲ ବୁଆ, ନି ହେଲେ ରେ। ହଏ, ହଏ। ହେ ମୁଇଁ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ହେଲେ ବାବୁ ଢୁଲିଆ, ହେଲେ ଦେବକୀ କହୁଛେ ଯେ ମୋର୍ ପିଲା କୃଷ୍ଣ ବୋଲିକରି, ହେଲେ ଯଶୋଦା କହୁଛେ ଯେ କୃଷ୍ଣ ମୋର୍ ପିଲା ବୋଲିକରି। ଦୁଇ କେ ଦୁଇ ଯଦି ଦୁଇ କେ ଦୁଇ ଯେତେବେଲେ ଝଗଡ଼ା ଲାଗୁଛନ୍, ବୋଲେ କେନ୍ତା ହେବା? କୃଷ୍ଣ ବୋଲୁଛନ୍ ଯେ, ହଁ। କୃଷ୍ଣ ବୋଲୁଛନ୍ ଯେ ମୁଇଁ କାହାର ପିଲା ନାଇଁସେ। ଆଚ୍ଛା। ମୁଇଁ ତ ଜଗତ୍ କେ ପାଲବା ଲାଗି ଆର୍ ଜଗତ୍ କେ ଉଦ୍ଧାର କରବା ଲାଗି ମୁଇଁ ଇନ ଜନ୍ମ ହେଇଛେଁ। ଅନ୍ୟାୟ କଥା। ମୋର୍ ଛୁଆ। ହେଲେ ଆଗକେ କାଁ ହଉଛେ? ଇ ଭକତି ଚିତରେ ଦେବକୀ ବୋଲୁଛେ, କଲା କାନୁ ମୋର୍ ପିଲା। ଇ ଯଶୋଦା ବୋଲୁଛେ, କଲା କାନୁ କେ ମୋର୍ ଠାନୁ କିଏ ନେବା? ହେଲେ ଯଶୋଦା ବୋଲୁଛେ, କାଁ ବୋଇଲେ? ମୋର୍ ଠାନୁ କିଏ ଛଡ଼େଇ ନେବା ଯେ ମୁଇଁ ଦେଖମି। ରସ ପଡ଼ିଯିବା। ହେଲେ କଲା, ହେଲେ ଦେବକୀ ବୋଲୁଛେ। ହଁ। ଆରେ ଯଶୋଦା, ମୁଇଁ ତ 10 ମାସ 10 ଦିନ ଗର୍ଭେ ଧରି କରି ପିଲାକେ ଜନ୍ମ କରିଛେଁ। ହଁ। ମୋର୍ ପିଲା ନାଇଁ ହେଲେ ଯେ ତୋର୍ ପିଲା କେନ୍ତା କରି ହେବା? ତୁଇ ଜନ୍ମ କରିଛୁ ଯେ କାଁ ଜନ୍ମ କରିଛୁ ଯେ କାଁ ହେଲା? ମୁଇଁ ଛୋଟରୁ ବଡ଼ କରିଛେଁ, ହଗଲାଟା ଛୁଚେଇଛେଁ, କଚା ଜାଗାତି ମୁଇଁ ଶୁଇଛେଁ। ଶୁଇଛେଁ। ହେଲେ ସେ ମା ଯଶୋଦା ବୋଲୁଛନ୍। କାଁ ବୋଇଲେ? ମୁଇଁ ତ ଚାଟି ଏଡ଼େଟାକେ ହାତୀ ଏଡ଼େ କରିଛେଁ। ହାତୀ କରିଛେଁ। କଞ୍ଚାନେ ଶୁଇକରି ସୁଖାନେ ଶୁଏଛେଁ। ଶୁଏଛେଁ। କେତେ ଗୁରସ୍ ପିଏଛେଁ। କେତେ ତାର୍, କେତେ କାଣା ମୁଇଁ ନି କରିଥିମି। କେନ୍ତା କରି ତୋର୍ ପିଲା ହେବା ବଏଲେ? ହଏ, ହଏ। ଆରେ ଭକତି ଚିତରେ ଦେବକୀ ବୋଲୁଛେ, କଲା କାନୁ ମୋର୍ ପିଲା। ଯଶୋଦା ବୋଲୁଛେ, କଲା କାନୁ କେ ମୋର୍ ଠାନେ କିଏ ନେବା? ହେତ୍କି ଟାଇମ୍ ତେ କାଣା କରିଛନ୍? କାଣା କଲେ? ଆଇଲେ ନାରଦ ମୁନି ପହଞ୍ଚି କରି। ହଁ। ଆଇଲେ ଆରୁ, ଆରେ ଦେବକୀ ଆର୍ ଯଶୋଦା, ତୁମେ କାଏଁଥିର୍ ଲାଗି ଝଗଡ଼ା ଲାଗୁଛ ବୋଲୁଛନ୍। ତ ଝଗଡ଼ା ଲାଗୁଛନ୍ ବୋଲୁଛେ ଯେ, ତାପରେ କାଣା କରିଛନ୍? ଏ ସାତ କଲି ମୁନିଆ, ସାତ କଲି ମୁନିଆ ରେ ନବରଙ୍ଗିଆ ନଟବର। ମୁଇଁ ତ ଘନ କାଲିଆ ରେ ନବରଙ୍ଗିଆ ନଟବର। ହେଲେ ବାବୁ, ହେଲେ ଗୁଟେ କଥା ବୋ। କିଏ? ହଁ, ଆମେ ପଚରାଇ ଦେମି, ମୁଇଁ କହିଦେମି। ହଁ, ହଁ। ବାବୁ ନାଇଁ କହେଲା, ତୁମି କହେଲେ ଦେନା। ହଏ। ମୁଇଁ ବେଲା ସବୁ ନକିନି। ହେଲେ କେନ୍ ବଂଶରଟା ଯେ? କାଁ ବୋଇଲେ ଯେ? ସେ ବେଣୁଧର ପରାଭେ ଟେଙ୍ଗରା ଗ୍ରାମର। ସେମାନେ କୃଷ୍ଣ କଳାରେ କେତେ ଗୁଟେ ଭ୍ରାତୃମୁଦ୍ରା ଅର୍ପଣ କଲେ ବୋଲାନ୍ ଦେଖବା। ଏହିପରି ହରିନାମରେ ଭକ୍ତି ଥାନ୍ତୁ ବୋଲାନ୍ ଦେଖବା। ପ୍ରେମ ସେ କହବା। ହେଲେ ବାବୁ, ହେଲେ ଗୁଟେ କଥାଟେ ତୋତେ କହବା ଲାଗି। ଏ ବା, ମତେ ତୁମେ କାଣା କହବ ଯେ ବୋ? କାଣା କହେମି? ହଏ। ଆଜି ଯେନ୍ ଗଲା ରାତି ସପନଟେ ଦେଖିଲି ବୋ। ଏ ବୁଆ। ଆଜି ଯେନ୍ ଗଲା ରାତି ସପନଟେ ଦେଖିଲି, ତ ସେ ସପନ ଦେଖିଲା ବେଲେ ମୋର୍ ମନଟା ପୁରା ମୁଟେ ଠିକ୍ ନାଇଁ ଲାଗବା ବୋ। ଏ ବୁଆ। ତୋତେ କାଣା କେ ହସି ଲାଗୁଛେ ବୋ? ଓଏ ବୋ, ତୁମେ ଯଦି ସପନ ଦେଖିଛ। ହଁ। ବେଲେ କେନ୍ତା ସପନ ଦେଖିଲ ଯେ ରେ ବାବୁ? କେନ୍ତା ସପନ ଦେଖିଲି? ହଏ, ହଏ। ସେ ସପନ ଦେଖିଲା ବେଲେ ତ ମୋର୍ ଛାତି ଧକ୍ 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 କରୁଛେ। ପୁରା ଗୋଡ଼ ହାତ ମାନେ ବସି ଗଲା ଏନ୍ତା ଲାଗୁଛେ। ଆର୍ ମୋର୍ ହାତର୍ ଛିର୍ ମାନେ ଘିଚିଲା ଘିଚିଲା ଏନ୍ତା ଲାଗୁଛେ। ଆର୍ ମୋର୍ ଆଁଖ୍ ନେ ସିତିଲିଆ ହେଲା ଏନ୍ତା। ଆଖି ମାନେ ସିତିଲିଆ ହେସି? ଆଖି ସିତିଲିଆ ହେବା? ଆର୍ କେନ୍ତା ସେ ବୋ ମୋର୍ ଆଁଖଟା ଝିଲମିଲ ଅଛେ। ତତେ ଚାଲିସିଆ ହେଇଥିବା ନ ରେ ପିଲା, 40 ବର୍ଷ ହେଇଥିବା ନ, ହେ କଥା ଲାଗି ତୁମର ଆଖି ଝିଲମିଲ ହଉଛେ। 40 ବର୍ଷ? ମଜାକ ପଚରା ନା। ଦେଖ ବୋ, ମୋର୍ ଗୋଡ଼ ହାତ ମୁହଁ କାନ କେ ଦେଖ, ମକେ କେନ 40 ବର୍ଷ ହେଇଥିବା ଯେ ମତେ। ଦେଖ। କାଁ କରବ, ମୋର୍ ଆଁଖ ମାନେ ଝିଲମିଲ ହଉଛେ। ଯେନ୍ ଆଡ଼େ ଦେଖମି ବୋଇଲେ ବି ପୁରା ସେ, ଓ ମାଇ ଗଡ୍। ସେ, ସେ ଏନ୍ତା ଲାଗି ଯାଉଛେ।